ଇହାଦେ ଦେଖମା ବହୁତ କମ ଦାମରେ ଆସବା, 2000 ଟଙ୍କାରୁ ଷ୍ଟାର୍ଟ ହେଇଯିବା ସମ୍ବଲପୁରୀ ଶାଢ଼ୀ ମାନେ, ବହୁତ ଭଲ ଶାଢ଼ୀ ମାନେ। ଦେଖୁନ୍ ଏଇଟା। ଦେଖୁନ୍, ଏଇଟା ତାର ବଡିର ଡିଜାଇନ ଆସବା ଏନ୍ତା, ଫଟୋ ଉଠା। ବଡି ଆସବା ଏଇଟା, ଇନା ବ୍ଲାଉଜ ପିସ୍ ନା ଆସେ, ବିନା ବ୍ଲାଉଜରେ ଆସବା, ଏଇଟା ତାର ଆଁଚଲ ଆସବା। ଶାଢ଼ୀଟା ସବୁ 5.5 ମିଟର ଆସବା, ଶାଢ଼ୀ ଛୋଟ ନାଇଁ ଆସେ, କୌଣସି ଶାଢ଼ୀ ବି, ଯେନ୍ ଶାଢ଼ୀ ବି ଦେଖଉଛେ ଆପଣମାନଙ୍କୁ, ସବୁ 5.5 ମିଟର ଆସବା ଶାଢ଼ୀ। ବହୁତ ଭଲ ଭଲ ଶାଢ଼ୀ ମାନେ ଆପଣମାନଙ୍କୁ ଦେଖାବା। ଆର୍ ଭିଡିଓକେ ଫାଷ୍ଟରୁ ଲାଷ୍ଟ ଦେଖୁନ୍, ସ୍କିପ୍ ନାଇଁ କରୁନ୍ ଭିଡିଓକେ। ଆଉ ମୋର ଚ୍ୟାନେଲକେ ଆପଣମାନେ ସବସ୍କ୍ରାଇବ୍ ନାଇଁ କରବା ବେଲେ ସବସ୍କ୍ରାଇବ୍ କରିନଉନ୍। ଭଲ ଭଲ ଡିଜାଇନର ଶାଢ଼ୀ ମାନେ ରେଗୁଲାର ଆମର ଚ୍ୟାନେଲରେ ଅପଲୋଡ ହଉଛେ, ଦେଖବାର୍ ଲାଗି ପାଇ ପାରବେ। ଦେଖୁନ୍, ଏଇଟା ଡିଜାଇନ ଆସବା ଏନ୍ତା, ଏଇଟା ବି ବହୁତ ବଢ଼ିଆ ଦାମରେ ଆସବା। ରେଟ୍ ମାନେ ଦେଖି ଦଉନ୍, ଡିସପ୍ଲେରେ ତାର ରେଟ୍ ମାନେ ଲେଖା ହେଇଛେ, ଦେଖବାର୍ ଲାଗି ପାଇ ପାରବେ। ଭଲ ପ୍ରାଇସରେ ପୁରା ପାଇ ପାରବେ, ପୁରା ଅରିଜିନାଲ ପ୍ରାଇସରେ ପାଇ ପାରବେ। ଦେଖୁନ୍, ଯେନ୍ଟା ବି ପସନ୍ଦ ହେବା ବେଲେ ସେଟା ଅର୍ଡର କରି ପାରବେ। ଶାଢ଼ୀର ସ୍କ୍ରିନଶଟ ନେବେ ଆମର, ଆଉ ଶାଢ଼ୀର ସ୍କ୍ରିନଶଟ ନେବେ, ଆଉ ଆମର ନମ୍ବରରେ, ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ ଉପରେ, ଶାଢ଼ୀର ସ୍କ୍ରିନଶଟ ନେବେ, ଯେନ୍ ଶାଢ଼ୀ ଅର୍ଡର କରବେ ଲାଗି। ଦେଖୁନ୍, ଏଇଟା ଗୋଟେ ଡିଜାଇନ ମାନେ ହେବା, ଆଉ ଗୋଟେ ଡିଜାଇନ ଅଛି, ବଢ଼ିଆ ଡିଜାଇନ, ଏନ୍ତା ହେବା। ଦେଖୁନ୍ ଡିଜାଇନ ମାନେ ଆପଣଙ୍କୁ ସବୁ ଖୁଲି କରି ଦେଖା ହଉଛେ। ଯେନ୍ଟା ବି ପସନ୍ଦ ହେବା, ସ୍କ୍ରିନଶଟ ନଉନ୍ ଶାଢ଼ୀର, ଆଉ ଆମର ହ୍ୱାଟ୍ସଆପ୍ ନମ୍ବରରେ ପଠେଇ କରି ଆପଣମାନେ ଅର୍ଡର କରି ପାରବେ। All over India home delivery ହେବା, କ୍ୟାଶ ଅନ୍ ଡେଲିଭରି ନାଇଁ ହୁଏ, ଆଗେ ପେମେଣ୍ଟ କରବା ପଡ଼ବା। ଯେନ୍ ଶାଢ଼ୀ ବି ନେବା ଲାଗି ଚାହୁଁଛନ୍ ବେଲେ କ୍ୟାଶ ଅନ୍ ଡେଲିଭରି ଆମର ପାଖେ ଆଭେଲେବଲ୍ ନାଇଁ ନ, ଆଗେ ପେମେଣ୍ଟ କରବା ପଡ଼ବା। ଯେନ୍ ଶାଢ଼ୀ ବି ନେବା ଲାଗି ଚାହିଁବେ ବେଲେ ଆଗେ ପେମେଣ୍ଟ କଲେ ବି ହେନ୍ତା କିଛି ଡରବାର ନାଇଁ ନ, ଆପଣଙ୍କ ଶାଢ଼ୀ ଆପଣଙ୍କ ପାଖେ ପହଞ୍ଚି ଯିବା, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଶାଢ଼ୀ ପସନ୍ଦ ନାଇଁ ହେବା, କିଛି ବି ପ୍ରୋବ୍ଲେମ୍ ହେବା, ରିଟର୍ନ ଏକ୍ସଚେଞ୍ଜ ସବୁ କିଛି କରିପାରବେ। ଦେଖୁନ୍, ଏଇଟା ଗୋଟେ ଡିଜାଇନ ଆସବା ଏନ୍ତା, ଏ ତାର ଆଁଚଲ ହେବା ଏଇଟା। ଦେଖୁନ୍, ସବୁ ଶାଢ଼ୀ 5.5 ମିଟର, ବାହାର ଭିତର ପୁରା ସବୁ ଆଡ଼େ ସମାନ। ବହୁତ ଭଲ ଶାଢ଼ୀ ମାନେ କମ ଦାମରେ ପାଇପାରବେ। ଏଇ ଡିଜାଇନର ତାର ଯୁଡ଼ା ଯୁଡ଼ା ହିସାବେ ମିଲିଯିବା। ଦେଖୁନ୍, ଏଇ ଡିଜାଇନର ତାର ଯୁଡ଼ା ମାନେ ଯେତେ ପିସ୍ ବି ନେବା ଲାଗି ଚାହିଁବେ ବେଲେ ନେଇ ପାରବେ। ସମ୍ବଲପୁରୀ ଶାଢ଼ୀ ଯଦି ଆପଣମାନେ ପାଞ୍ଚ ପିସ୍ ଯଦି ଅର୍ଡର କରବେ ବେଲେ କଟନ ଶାଢ଼ୀଟେ ଫ୍ରି ମିଲବା, 300 ଟଙ୍କାର କଟନ ଶାଢ଼ୀଟେ ଫ୍ରି ମିଲବା। ଦେଖୁନ୍, ଏଟା ଏନ୍ତା ଆସବା ଡିଜାଇନ ମାନେ ଭଲ ପ୍ରାଇସରେ। ଡିସପ୍ଲେରେ ତାର ରେଟ୍ ମାନେ ଲେଖା ହେଇଛେ, ଦେଖି ପାରବେ ରେଟ୍ ମାନେ ବଢ଼ିଆ ଦାମରେ ପୁରା। ଅନଲାଇନରେ ଆପଣମାନେ ପୁରା ଅରିଜିନାଲ ଶାଢ଼ୀ ମାନେ ପାଇପାରବେ କମ ଦାମରେ। କୌଣସି ଦୁକାନ, କୌଣସି ମାର୍କେଟରେ ବି ହେ ରେଟ୍ରେ ପାଇ ନାଇଁ ପାରନ୍। ଦେଖୁନ୍, ଡିଜାଇନ ଆଉଛେ, ଅର୍ଡର ହଉଛେ। ଦେଖୁନ୍, ଆପଣମାନେ ବି ପସନ୍ଦ ଆସୁଛେ ବେଲେ ଯେକୌଣସି ଜାଗାରୁ ଅର୍ଡର କରିପାରବେ। ଯେନ୍ଟା ବି ପସନ୍ଦ ଆଇବା ବେଲେ ଅର୍ଡର କରିପାରବେ। ଦେଖୁନ୍, ଏଟା ଡିଜାଇନ ମାନେ ଅଛେ, ଏଟା ଏର କଲର ମାନେ ଦେଖୁନ୍, ଏଟା ମାନେ କଲର ମାନେ ତାର ସେମ୍ ଶାଢ଼ୀ ମାନେ। ଦେଖୁନ୍, ଏଟା ଆସବା ଡିଜାଇନ ଏନ୍ତା ବଢ଼ିଆ ପ୍ରାଇସରେ ପାଇପାରବେ। ଏଟା ବିନା ବ୍ଲାଉଜ ପିସ୍, ସବ୍ 5.5 ମିଟର ବା ବିନା ବ୍ଲାଉଜ ପିସ୍। ଭଲ ଶାଢ଼ୀ ମାନେ ପୁରା ଅରିଜିନାଲ ଶାଢ଼ୀ ମାନେ କମ ରେଞ୍ଜରେ। ଦେଖୁନ୍, ଏଟା ଡିଜାଇନ ହେବା ଏନ୍ତା ବଢ଼ିଆ କଲର ପୁରା, ପୁରା ଅରିଜିନାଲ ଶାଢ଼ୀ। ଦେଖୁନ୍, ଏଟା ତାର ବଡି ହେବା ଏନ୍ତା, ଏଟା ତାର ଆଁଚଲର କଲର ହେବା ବ୍ଲାକ୍ କମ୍ବିନେସନରେ। ଦେଖୁନ୍, ଏନ୍ତା ହେବା ପୁରା ଅରିଜିନାଲ ଶାଢ଼ୀ। ଯେନ୍ଟା ବି ପସନ୍ଦ ଆଉଛେ ବେଲେ ଅର୍ଡର କରୁନ୍। ଦେଖୁନ୍, ଏଟା ତାର କଲର ମାନେ ଯେନ୍ କଲର ଦେଖେଇଥିଲି, ରେଟ୍ ମାନେ ସବ୍ ସମାନ ଏକା ଆସବା। ଏଟା ମାନେ ଆସବା ଏନ୍ତା ଡିଜାଇନ ମାନେ। ଆଉ ଗୋଟେ ଡିଜାଇନ ଦେଖମା, ଏଟା ଏନ୍ତା ହେବା ଡିଜାଇନଟା। ଦେଖୁନ୍, ଡିଜାଇନ ଏନ୍ତା ହେବା। ଏତାର ବଡିର ଡିଜାଇନ ଏନ୍ତା ଆସବା ଦେଖୁନ୍। ଆଉ ତାର ଆଁଚଲ ଆସବା, ବ୍ଲାକ୍ କଲର କମ୍ବିନେସନ ଆସବା ଆଁଚଲଟା। ବ୍ଲାଉଜ ପିସ୍ ନା ଆସେ ଶାଢ଼ୀରେ, ବିନା ବ୍ଲାଉଜରେ ଆସବା। ପୁରା କମ ଦାମରେ ଭଲ ଭଲ ଶାଢ଼ୀ ମାନେ, ହାଫ ହାଫ ଡିଜାଇନର ବି ମିଲିଯିବା ଶାଢ଼ୀ ମାନେ। ଦେଖୁନ୍, ଏଟା ହାଫ ହାଫ ଡିଜାଇନର ଅଛେ, ଏନ୍ତା ହେବା, ଏନ୍ତା ହେବା ତାର ଡିଜାଇନ ଦେଖୁନ୍। ପୁରା ଭଲ ଶାଢ଼ୀ, ଡୁପ୍ଲିକେଟ ଶାଢ଼ୀ ନୁହେଁ ସେଇଟା, ସବ୍ ସମ୍ବଲପୁରୀ କଟନ ଶାଢ଼ୀ ମାନେ। ଦେଖୁନ୍, ସମ୍ବଲପୁରୀର ଶାଢ଼ୀ ଏଇଟା, ସୂତି ଶାଢ଼ୀ ମାନେ ସବୁ। ଆର ଏଇଟା ପଲିଷ୍ଟର ନାଇଁ ଆସେ, ପୁରା ଅରିଜିନାଲ ଶାଢ଼ୀ। ତାର ଆଁଚଲ ହେବା ଏନ୍ତା। ଇନ ବ୍ଲାଉଜ ପିସ୍ ନାଇଁ ଆସେ ଏଇ ଶାଢ଼ୀରେ ବି, ବିନା ବ୍ଲାଉଜରେ ଅଛେ। ଯଦି ବ୍ଲାଉଜ ପିସ୍ ଯଦି ନେବାର ଲାଗି ଚାହିଁବେ ବେଲେ ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍, ଏଇଟା ଡିଜାଇନ ହେବା ଏନ୍ତା। ଏଇଟା ଡିଜାଇନ ଆସବା, ଏଇଟା ବି ହାଫ ହାଫ ଡିଜାଇନ। ଏଟା କଲର କମ୍ବିନେସନ ଅଲଗା ହେବା। ଦେଖୁନ୍, ଏଇଟା ଡିଜାଇନ ଆସେ ଏନ୍ତା। ଏଟା ତାର ଆଁଚଲ। ଦେଖୁନ୍, ପୁରା ଭଲ ଶାଢ଼ୀ ମାନେ। ଦେଖୁନ୍, ଶାଢ଼ୀ ମାନେ ପୁରା ମସ୍ତ ଶାଢ଼ୀ ଅଛେ, ଅରିଜିନାଲ ଶାଢ଼ୀ। ଆପଣମାନେ ହାତେ ଧରିକରି ଦେଖିଲେ ବି ଜାଣିପାରବେ। ଆପଣ ଯେକୌଣସି ଜାଗାରୁ ବି ଅର୍ଡର କରିପାରବେ। ଦେଖୁନ୍, ଏଇଟା ଡିଜାଇନ ହେବା ଏନ୍ତା। ଏଟା ତାର ଆଁଚଲ ହେବା ଏଇଟା। ଦେଖୁନ୍, ପସନ୍ଦ ଆଉଛେ ଅର୍ଡର କରୁନ୍। ଦେଖୁନ୍, ଏଇଟା ଗୋଟେ ଡିଜାଇନ ଅଛେ। ଏ ଡିଜାଇନ ତ ଦେଖେଇଥିଲି ହାଫ ହାଫ ଡିଜାଇନ, ତଥାପି ଦେଖେଇ ଦଉଛେଁ ଆଉ ଥରେ। ଡିଜାଇନ ମାନେ ସବୁ ଚେଞ୍ଜ ହେବା, ସବୁ ଅଲଗା ଅଲଗା ଡିଜାଇନ ହେବା। ଏଇଟା 2ରୁ 3 ଦିନ ଭିତରେ ମାନେ ସବୁ ଶାଢ଼ୀ ଷ୍ଟକ୍ ଯେନ୍ଟା ରହୁଛେ, ସବୁ ଷ୍ଟକ୍ ଆଉଟ ହେଇଯାଉଛେ। ଡିଜାଇନ ମାନେ ସବ୍ ରିପିଟ ସେମ୍ ଡିଜାଇନ ମାନେ ନାଇଁ ଆସେ, ହୁଏତ ସେମ୍ ଡିଜାଇନ ଆସି ବି ଯିବା, ଅଲଗା ଅଲଗା ଡିଜାଇନ ମାନେ ବି ଆସି ପାରବା। 2-3 ଦିନ ଭିତରେ ଆପଣମାନେ ଯେନ୍ଟା ବି ପସନ୍ଦ କରୁଛନ୍ ଅର୍ଡର କରୁନ୍। ଦେଖୁନ୍, ଏଇଟା ଗୋଟେ ଡିଜାଇନ ହେବା, ଅର୍ଡର କରିପାରବେ। ଏଇଟା ଆମର ଭିଡିଓ ଅପଲୋଡ କରି ସାରଲେ ସାଙ୍ଗେ ସାଙ୍ଗେ ଶାଢ଼ୀ ମାନେ ବୁକିଂ ହେଇଯାଉଛେ, କାରଣ ଆମର ଦୁକାନରେ ବିକ୍ରି ଅଛେ, ଫେର୍ ଅନଲାଇନରେ ବିକ୍ରି ଚାଲିଛେ, ହୋଲସେଲ ବି ଚାଲିଛେ, ଭଲ୍ ରେଟ୍ରେ ଦଉଛୁଁ। ଆପଣମାନେ ଯେନ୍ଟା ବି ଅର୍ଡର କରବାର୍ ଲାଗି ଚାହୁଁଛନ୍, ଅର୍ଡର କରୁନ୍ ଫଟାଫଟ, ପୁରା ଭଲ୍ ଶାଢ଼ୀ ମାନେ ପାଇପାରବେ। ଦେଖୁନ୍, ଏଇଟା ଡିଜାଇନ ଅଛେ, ହାଫ ହାଫ ଡିଜାଇନ ଏଇଟା ମାନେ ବି ଅଛେ, ଏଟା ମାନେ ସବ୍ ହାଫ ହାଫ ଡିଜାଇନ ମାନେ ଅଛେ, ଯେନ୍ଟା ତାର ଯୁଡ଼ା ଯୁଡ଼ା ହିସାବେ ମିଲିଯିବା, ପାଞ୍ଚ ପିସ୍, 10 ପିସ୍ ସବୁ ମିଲିଯିବା। ଏଟା ସବ୍ ସିମ୍ପଲ ରଖା ହେଇଥିଲା, ସିମ୍ପଲ ଦେଖା ହଉଛେ ଆପଣମାନଙ୍କୁ। ଏନ୍ତା ସିମ୍ପଲ ଏକା ରଖା ହେଇଛେ, ବହୁତ ଶାଢ଼ୀ ଷ୍ଟକ୍ ପାଖେ ଅଛେ ଆମର ପାଖେ। ଦେଖୁନ୍, ଏଇଟା ଡିଜାଇନ ଆସବା, ଏଇଟା ବ୍ଲାଉଜ ପିସ୍ ବାଲା, ବ୍ଲାଉଜ ପିସ୍ ବାଲା ଶାଢ଼ୀ ଅଛେ ଏଇଟା। ଏଟା ତାର ଏନ୍ତା ହେବା ଆଁଚଲଟା, ଦେଖେଇଦେମା ଆଁଚଲଟା। ଏଇଟା ତାର ବଡିର ଡିଜାଇନ ଏନ୍ତା ହେବା। ଦେଖୁନ୍, ବଢ଼ିଆ ପୁରା ଡିଜାଇନ, 5.5 ମିଟର ବ୍ଲାଉଜ ପିସ୍। ଦେଖୁନ୍, 5.5 ମିଟର ବାଇ ଶାଢ଼ୀ। ଇଟା ବି ବ୍ଲାଉଜ ପିସ୍ ହେବା ଦେଖୁନ୍। ବଢ଼ିଆ ଶାଢ଼ୀ ମାନେ, ପୁରା ଅରିଜିନାଲ ଶାଢ଼ୀ ମାନେ କମ୍ ଦାମରେ ପାଇପାରବେ, ପୁରା ବହୁତ କମ୍ ଦାମରେ। ଅନଲାଇନରେ ବହୁତ କମ୍ ଦାମରେ ଆପଣଙ୍କୁ ସମସ୍ତଙ୍କୁ ପୁରା ସେମ୍ ରେଟ୍ରେ ଦିଆଯାଉଛି, ବହୁତ ଭଲ୍ ପ୍ରାଇସ୍ରେ। ଆଉ ଯଦି ଆପଣମାନେ କୌଣସି ଦୁକାନ ଯିବେ, କୌଣସି ମାର୍କେଟ ଯିବେ, ଇ ରେଟ୍ରେ ପେଇ ନାଇଁ ପାରନ୍ ଶାଢ଼ୀ ମାନେ। 100% କହେମି ଆପଣମାନେ ଇ ରେଟ୍ରେ ନାଇଁ ପାଇପାରନ୍, କମ୍ ରେଟ୍ରେ ପାଇପାରବେ, ଜାଦା ରେଟ୍ରେ ମିଲବା। ଦେଖୁନ୍, ଏଇଟା ଡିଜାଇନ ଅଛି, ଏନ୍ତା ହେବା। ଆମେ ଯେନ୍ ରେଟ୍ରେ ଦଉଛୁଁ, ଏ ରେଟ୍ରେ କୌଣସି ଜାଗାରେ ବି ପାଇ ନାଇଁ ପାରନ୍। ଆମର ନିଜର ଶାଢ଼ୀ ମାନେ ଅଛେ ସବୁ। ଏଇଟା ନିଜର ବୁନକର ମାନଙ୍କର ଶାଢ଼ୀ ବହୁତ କମ୍ ପ୍ରାଇସ୍ରେ ଦିଆ ହଉଛେ। ଦେଖୁନ୍, ଏଇଟା ଡିଜାଇନ ଆସବା, ଏନ୍ତା ସବୁ ଡିଜାଇନ ମାନେ ବହୁତ ଡିଜାଇନ ଆସବା। ଦେଖିଦେମା, ଏଇଟା ଗୋଟେ ଦେଖୁନ୍, କଲର ଏନ୍ତା ଆସବା। ଇନ ବ୍ଲାଉଜ ପିସ୍ ନାଇଁ ଦେବାର, ଇ ଶାଢ଼ୀରେ ବିନା ବ୍ଲାଉଜରେ ଅଛି ଏଇଟା। ଦେଖୁନ୍, ଆଁଚଲ ତାର ଏଇଟା ଅଛି, ଏନ୍ତା ଆଁଚଲ ଆସବା ଏନ୍ତା। ଆଉ ତାର ବଡିର ଡିଜାଇନ ବି ଅଲଗା ହେବା ସବୁ, ବଡିର ଡିଜାଇନ ଏଇଟା ଆସବା ତାର। ଦେଖୁନ୍, ବଢ଼ିଆ ଶାଢ଼ୀ, ପୁରା 120 ନମ୍ବର ସୂତା। ଦେଖୁନ୍, ବ୍ଲୁ କଲର କମ୍ବିନେସନ ଅଛେ, ରେଡ୍ କମ୍ବିନେସନ ଆସବା ଏଇଟା ବ୍ଲୁ କଲରରେ। ଦେଖୁନ୍, ଏନ୍ତା ହେବା ତାର ଡିଜାଇନଟା ଏଇଟା ଅଛେ। ଏଇନା ବ୍ଲାଉଜ ପିସ୍ ଆସବା ଏଇ ଶାଢ଼ୀରେ, ଏଇ ଶାଢ଼ୀରେ ବ୍ଲାଉଜ ପିସ୍ ଆସବା। ଦେଖୁନ୍, ବଢ଼ିଆ ଶାଢ଼ୀ, ପୁରା ଅରିଜିନାଲ ଶାଢ଼ୀ, ବ୍ଲାଉଜ ପିସ୍ ବାଲା। ଦେଖୁନ୍, ଏଇଟା ମାନେ ସବୁ ବ୍ଲାଉଜ ପିସ୍ ବାଲା ଅଛେ, ଭଲ୍ ରେଟ୍ରେ। ପେପର ଡିଜାଇନ ଦେଖୁନ୍, ଏଇ ଡିଜାଇନ ତ ଦେଖେଇଛେଁ ବହୁତ ଥର, ମୋର୍ ଚ୍ୟାନେଲରେ ଦେଖେଇଛେଁ। ଆପଣ ଯାଇକରି ଆମର ଚ୍ୟାନେଲକେ ଦେଖି ବି ପାରବେ। ୟୁଟ୍ୟୁବରେ ଯାଉନ୍ ଆଉ ମୋର୍ ଚ୍ୟାନେଲକେ ଦେଖୁନ୍, ଭଲ୍ ଭଲ୍ ଡିଜାଇନର ଶାଢ଼ୀ ମାନେ ରେଗୁଲାର ଅପଲୋଡ ହଉଛେ। ଯେନ୍ଟା ବି ପସନ୍ଦ ଆବା ସେଟା ମାନେ ଅର୍ଡର କରିପାରବେ, ସ୍କ୍ରିନସଟ୍ ନେବେ ଆର୍ ପଠାବେ ଫଟୋ ଆମର ହ୍ୱାଟ୍ସଅପ୍ ନମ୍ବରରେ। ସାଇଡ୍ରେ ଦିଆହେଇଛେ ହ୍ୱାଟ୍ସଅପ୍ ନମ୍ବର, ଆଉ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆ। ଆପଣମାନେ 5 ପିସ୍, 10 ପିସ୍ ଯାହା ବି ଅର୍ଡର କରବାର ଲାଗି ଚାହିଁବେ ବେଲେ ସବୁ କରିପାରବେ। ଭଲ୍ ରେଟ୍ ପାଇବେ, ପୁରା ବହୁତ ବଢ଼ିଆ ପ୍ରାଇସ୍। ଯେନ୍ ପ୍ରାଇସ୍ ମାନେ ଦିଆଯାଇଛେ ଦେଖି ଦଉନ୍ ଡିସପ୍ଲେରେ। ଆଉ ଇ ରେଟ୍ରେ କୌଣସି ଜାଗାରେ ପାଇ ନାଇଁ ପାରନ୍ ଆପଣମାନେ। ଦେଖୁନ୍, ଏଇଟା ମାନେ ଦେଖୁନ୍, ପୁରା ହୋଲସେଲ ପ୍ରାଇସ୍ରେ ୱାନ୍ ପିସ୍ ବି ଆପଣମାନେ ଅର୍ଡର କରିପାରବେ। ଏଇଟା ଦେଖୁନ୍, ପେପର ଡିଜାଇନ, ବ୍ଲାଉଜ ପିସ୍ ବାଲା ଶାଢ଼ୀ ଏଇଟା ମାନେ ସବୁ ଅଛି, ସବ୍ ବ୍ଲାଉଜ ପିସ୍ ବାଲା, ପେପର ଡିଜାଇନରେ ବ୍ଲାଉଜ ପିସ୍, ପୁରା ଅରିଜିନାଲ ଶାଢ଼ୀ ମାନେ। ଦେଖୁନ୍, ଏଇଟା ଡିଜାଇନ ଆସବା ଏନ୍ତା ମସ୍ତ, ପୁରା ବ୍ଲାଉଜ ପିସ୍ ଏଇଟା ବି ଆସବା। ଦେଖୁନ୍, ଏତାର ଆଁଚଲ ଦେଖିଲେ ଆପଣମାନେ ଖୁସି ହେଇଯିବେ ପୁରା। ଏତାର ଆଁଚଲ କେନ୍ତା ଅଛି ଦେଖେଇଦେବି ଆପଣଙ୍କୁ। ଏଇଟା ତାର ଆଁଚଲ ହେବା, ଦେଖୁନ୍, ଏନ୍ତା ହେବା ତାର ଆଁଚଲ। ବ୍ଲାଉଜ ପିସ୍ ହେବା ବ୍ଲାକ୍ କଲର। ଏଇଟା ଆସବା ଡିଜାଇନ ଏନ୍ତା ଆସବା। ଏଇଟା ବିନା ବ୍ଲାଉଜରେ ଆସବା। ଏଇଟା ବିନା ବ୍ଲାଉଜରେ ଆସବା, ଏଇଟା ଦେଖୁନ୍, ଏନ୍ତା ହେବା ଡିଜାଇନ। ଏତାର ଆଁଚଲ ବି ବହୁତ ଭଲ୍ ହେବା। ଏଇଟା ତାର ଆଁଚଲ ଅଛି। ଏଟା ତାର ବଡି ଡିଜାଇନ ହେବା ଏନ୍ତା। ଦେଖୁନ୍, ଭଲ୍ ଶାଢ଼ୀ ମାନେ ପୁରା 5.5 ମିଟର ହେବା। ଶାଢ଼ୀ ଛୋଟ ନାଇଁ ଆସେ କୌଣସି ଶାଢ଼ୀ ବି, ଯେତେ ଶାଢ଼ୀ ବି ଦେଖଉଛେ ଆପଣଙ୍କୁ ସବୁ 5.5 ମିଟର ଆସବା। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ବାଲା, ରେଡ୍ କଲର, ମେରୁନ୍ କଲରରେ ଅଛି। ଦେଖୁନ୍, ଏନ୍ତା ହେବା ଡିଜାଇନ। ଇନ ବ୍ଲାଉଜ ପିସ୍ ଆସବା ଏଥି ବି। ଦେଖୁନ୍, ଏଇଟା ତାର ଆଁଚଲ ହେବା ଏନ୍ତା। ଆଉ ଗୋଟେ କଲର ଦେଖମା, ବ୍ଲୁ କଲର। ଏଟା ବ୍ଲୁ କଲର ଆସବା, ଦେଖ, ଟିକଲି ବୁଟିରେ ଅଛେ, ବ୍ଲୁ କଲର, ପୁରା ବଢ଼ିଆ ଶାଢ଼ୀ ମାନେ, 120 ନମ୍ବର ସୂତାରେ ତିଆରି ଅଛି, ଅରିଜିନାଲ ଶାଢ଼ୀ। ଏଇ ଶାଢ଼ୀ ତିନ୍ ପ୍ରକାର ଶାଢ଼ୀ ଅଛେ, ତିନଟା ରେଟ୍ରେ ବାହାରବା ଏଇ ଶାଢ଼ୀ, ସେମ୍ ଡିଜାଇନ, ତିନଟା ରେଟ୍ରେ ବାହାରବା। ଦେଖୁନ୍, ଏଟା ଗୋଟେ ରେଟ୍ରେ ଅଛେ, ପୁରା ଏଟା ଅରିଜିନାଲ ଶାଢ଼ୀ ଅଛେ ସବୁ। ଏଟା ଯେନ୍ଟା ଦେଖୁଛେଁ, ଏଟା ଅରିଜିନାଲ ଅଛେ, ଏଟା ଡୁପ୍ଲିକେଟ ମାନେ ବି ଆଇସି। ଆଉ ଏଟା ରେଡ୍ କଲର ବି ଅଛେ ହେତାର। ଦେଖୁନ୍, ସବୁ ଶାଢ଼ୀ ତ ଖୁଲିଦେଲେ ଭିଡିଓ ଲଙ୍ଗ ହେଇଯିବା, ସେଥିଲାଗି ଏନ୍ତା ଦେଖେଇ ଦଉଛେ ଆପଣମାନଙ୍କୁ। ସେମ୍ ଡିଜାଇନ ମାନେ, ଡିଜାଇନ ସେମ୍ ଆବା ସବୁ। ଏ ଡିଜାଇନ ତ ଦେଖେଇଛେ ଆପଣମାନଙ୍କୁ, ସେମ୍ ଡିଜାଇନ। ଏଟା ନ କଲର ମାନେ ଅଛେ, ଦେଖୁନ୍, ଏ ଡିଜାଇନର କଲର ମାନେ ଅଛେ, ଭଲ୍ ଭଲ୍ ଦାମରେ ପାଇପାରବେ। ଏଟା ଗୋଟେ ଦେଖୁନ୍ ରେଟ୍, ବହୁତ ଭଲ୍ ପ୍ରାଇସ୍ ହେବା। ରେଟ୍ ମାନେ ଦେଖି ପକଉନ୍ ଆପଣମାନେ ଡିସପ୍ଲେରେ କେନ୍ତା ଅଛେ ରେଟ୍, ସବୁ କିଛି ଜାଣିପାରବେ। ଆଉ ଶାଢ଼ୀ ମାନେ ଆପଣମାନେ ମ୍ୟାରେଜ୍ ସିଜନ ଆସିଗଲା, ଶାଢ଼ୀ ମାନେ ଅର୍ଡର କରୁନ୍, ଯେନ୍ଟା ବି ପସନ୍ଦ ଆଉଛେ ଅର୍ଡର କରୁନ୍। ଦେଖୁନ୍, ଏଟା ଗୋଟେ ଆସବା ଡିଜାଇନ ଏନ୍ତା। ଏଟାର କଲର ମାନେ ଦେଖୁନ୍, ଭଲ୍ ଭଲ୍ କଲର ମାନେ ଅଛେ। ଏଟା କଲର ମାନେ ଅଛେ ସବୁ, ପୁରା ବଢ଼ିଆ ଶାଢ଼ୀ ମାନେ, ମସ୍ତ ଶାଢ଼ୀ ମାନେ। ଦେଖୁନ୍, ଯେନ୍ଟା ବି ପସନ୍ଦ ଆଉଛେ ବେଲେ ସ୍କ୍ରିନସଟ୍ ନଉନ୍ ଆର୍ ପଠାଉନ୍ ଆମର ନମ୍ବର, ହ୍ୱାଟ୍ସଅପ୍ ନମ୍ବରରେ। ଏଟା ଡିଜାଇନ ହେବା ଏନ୍ତା ବମକେ ଡିଜାଇନରେ। ଦେଖୁନ୍, ଏନ୍ତା ହେବା ଡିଜାଇନ ମାନେ, ବମକେ ଡିଜାଇନ, ଭଲ୍ ରେଟ୍, ବହୁତ ବଢ଼ିଆ ପ୍ରାଇସ୍ରେ। ଆର୍ କମ୍ ଦାମରେ ମାନେ ବି ଶାଢ଼ୀ ମାନେ ପାଇପାରବେ, ଏଟା ମାନେ ଅଛେ କମ୍ ରେଟ୍ରେ। ଦେଖୁନ୍, ଡିସପ୍ଲେରେ ତାର ରେଟ୍ଟା ଦିଆ ହେଇଛେ, ଦେଖିପାରବେ। ଦେଖୁନ୍, ଏଟା ଗୋଟେ ଡିଜାଇନ ଅଛେ, ଏନ୍ତା ବମକେ ଡିଜାଇନ ଟାଇପରେ ଆସବା। ଏଟା ଝରଣାରେ ଆସବା ଏନ୍ତା। ଦେଖୁନ୍, ଏଟା ଝରଣା ଡିଜାଇନ ଅଛେ। ଏ ଡିଜାଇନ ମାନେ ବି ବହୁତ କଲର ମିଲବା, ବହୁତ କଲର। ଏ ଡିଜାଇନ ମାନଙ୍କର 10ଟା 12ଟା କଲର ମିଲିଯିବା ପୁରା। ଦେଖୁନ୍, ଏଟା ଗୋଟେ ଡିଜାଇନ ଅଛେ ଏନ୍ତା। ଏଟା ମାନେ ସବ୍ ରେଟ୍ ମାନେ ସବ୍ ଅଲଗ ଅଲଗ ରେଟ୍ ମାନେ ଆସବା, ଭଲ୍ ରେଟ୍ରେ ମିଲବା। ଏଟା ଦେଖୁନ୍, ବ୍ଲାଉଜ ପିସ୍ ବାଲା ଶାଢ଼ୀ, ବହୁତ କମ୍ ଦାମରେ ବି ମିଲବା। ଡିସପ୍ଲେରେ ତାର ରେଟ୍ଟା ଲେଖା ହେଇଛେ, ଦେଖିପାରବେ, ହେଲା। ଦେଖୁନ୍, ଯାଇକରି ଆପଣମାନେ ପଶାପାଲି ଡିଜାଇନ ଏଟା, ଏ ଡିଜାଇନର ବହୁତ କଲର ମିଲବା। କଲର ମାନେ ବହୁତ ଆମର ପାଖେ ଆଭେଲେବଲ ଅଛେ। ଆପଣମାନେ ହ୍ୱାଇଟ୍ କଲର ବି ନେବାର ଲାଗି ଚାହିଁଲେ ହ୍ୱାଇଟ୍ କଲର ବି ମିଲିଯିବା। ଦେଖୁନ୍, ଏଟା ହ୍ୱାଇଟ୍ କଲରରେ ଦେଖୁନ୍, ହ୍ୱାଇଟ୍ କଲର ଲାଗି ବହୁତ କଷ୍ଟମର ମାନେ କହେସନ୍, ହ୍ୱାଇଟ୍ କଲର ବି ଏଟା ଅଛେ। ଆଉ ଗୋଟେ ପଶାପାଲିର ଏଟା ଆସବା ଡିଜାଇନ। ଦେଖୁନ୍, ପ୍ଲେନ୍ ଡିଜାଇନ ପଶାପାଲି, ଭଲଟା, ଅରିଜିନାଲଟା ଏଟା। ଦେଖୁନ୍, ଏଟା ସବୁ ଶାଢ଼ୀ ମାନେ ଆପଣମାନଙ୍କୁ ଆମର ଚ୍ୟାନେଲରେ ଅପଲୋଡ ହେଇଛେ, ଯାଇକରି ଦେଖିପାରବେ ଆପଣମାନେ। ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କଲେ ସବୁ କିଛି ଦେଖିପାରବେ ଆପଣ। ଦେଖୁନ୍, ସବୁ ଶାଢ଼ୀ ଖୁଲି ନା ହୁଏ, ଆର୍ ନେକ୍ସଟ ଭିଡିଓ ନା ଆସବା, ଆପଣମାନେ ଦେଖବାର୍ ଲାଗି ପାଇପାରବେ।